ତ ଦେଖିପାରୁଥିବ, କଜଲ ଗଛ୍ ମାନେ ଲଗା ହେଇଛେ ଇଟା ଫୁଲ୍। ଇହାଦେ ହେଲା। ହ୍ୟାଲୋ ଗାଇସ୍, ଆମେ ଆଇଥିଲୁ ବଲାଙ୍ଗୀର କଭର କରି, ଯେନ୍ଟା କି ବେଲେ RCDCରଟା। ତ ଫାଇନାଲି ଯେ ଯେ ଦେଖୁଛ ବୋଲେ ଚ୍ୟାନେଲ୍ କି ନୂଆ ଆଇଛ ବୋଲେ ଚ୍ୟାନେଲ୍ କି ସବସ୍କ୍ରାଇବ୍ କରିଦିଅ, ବେଲ୍ ଆଇକନ୍ କେ ଦବେଇକରି ନୋଟିଫିକେସନ୍ ଅଲ୍ ସିଲେକ୍ଟ କରିଦିଅ, ଯେନ୍ତା କି ନୂଆ ଭିଡ଼ିଓ ଅପଲୋଡ଼ କର୍ମୁ ସବୁଠାନୁ ଫାର୍ଷ୍ଟ ଆପଣମାନଙ୍କର ନିକେ ପହଞ୍ଚି ପାରବା। ତ ଦେଖିପାରୁଥିବ, ଇଟା ମାନେ ସବୁ ବନେଇଛୁଁ, ଆଉ ଇଟା ମାନେ ଇଟା ରୋଡ଼, ଇଥି ପାଏନ୍ ଆଏବା, ଆଉ ଇଥି ଯିବା ଏନ୍ତା କରି। ଦେଖିପାରୁଥିବ, ଏଟା ଲାଷ୍ଟଟା। ତ ସେଟା ଅଛେ ତାର ଏଣ୍ଡ ପଏଣ୍ଟ। ତ ସେ କନେ ଅଛେ, ହେନେ ପାଏନ୍ ପାଇପ୍ ଭିତରେ କରି ଯିବା ଆଉ ଆସବା। ଇଆ ଟିକେ ଦେଖ। ତ ଇଆ ଟିକେ ଦେଖ। ତ ଗଛ୍ ମାନେ ଇଟା ଜଗା ହେଇଛେ, ଦେଖିପାରୁଥିବ। ତ ଏଥି ମାଛ୍ ମୁଝି ବି ଛାଣି ପାରବ, ଏନ୍ତା ବନେଇ ଦେଇକରି। ତ ଫାଇନାଲି ଏନ୍ତା ବନାବାର୍ ଲାଗି ଚାହୁଁଛେଁ ବୋଲେ ଏଠି କଣ୍ଟାକ୍ଟ କରୁନ୍, ଆମେ ବନେଇ ଦମୁ। ଆମ୍ ଗଛ୍ ମାନେ ବି ଚାରା ଲଗା ହେଇଛେ, ଦେଖ କେତେ ସୁନ୍ଦର ଦିଶୁଛେ। ପ୍ରାକୃତିକର ଦୃଶ୍ୟଟା ଗୁଟେ କେନ୍ତା ଖତରନାକ ଦିଶୁଥିବା ଦେଖିପାରୁଥିବ। ତ ଫାଇନାଲି ଆମେ ଇଟା 3 ଦିନ ଲାଗିଗଲା ବନେଇଛୁଁ, ଫାଇନାଲି 3 ଦିନ କମ୍ପ୍ଲିଟ୍ ହେଇଯାଇଛେ। ଆଉ ଆର୍ ଥରେ ତମକୁ ବ୍ୟାକ୍ କ୍ୟାମେରାରେ ଭିଉ ଦେଖେଇ ଦଉଛେଁ, ଚାଲ। ତ ଆମେ ଫାଇନାଲି ଆସି ଦେଇଥିନୁ ଇଟା, ତାମାନେ ବଲାଙ୍ଗୀର କି ଇଟା ବନାବାର୍ ଲାଗି। ତ ଆଜି ଯେତେ ଦେଖି ଜଗେଇ ଦେଇଛୁଁ, ସବୁ କମ୍ପ୍ଲିଟ୍ ନି ହେବାର୍, ତ ସକାଲେ କମ୍ପ୍ଲିଟ୍ ହେଇଯିବା। ତ ଇଟା ଫାଇନାଲି ଦେଖିପାରୁଥିବ କେନ୍ତା ସୁନ୍ଦର ଦିଶୁଛେ। ତ ଇହାଦେ ବେଲ୍ ବୁଡ଼ି ଗଲାନ। ତ ଆମେ ଇଟା ବନେଇ ବୁନାରି କାଲ୍‌କି ଯେନ୍ଟା ଅଛେ ବାଲାନ୍ସ ବନାମୁ ବୋଲିକରି ଭାବୁଛୁଁ। ତ ଚାଲ ଆଗକେ ଆଗକେ ଭିଡ଼ିଓରେ ଆପଣମାନକେ ଦେଖଉଛେଁ। ତ ଫାଇନାଲି ଗାଇସ୍, ଦେଖିପାରୁଥିବ, ତ ଇଟା ବନେଇ ସାରିଲୁନ ସବୁ। ତ ଇଟା ଆମେ ବଲାଙ୍ଗୀର ବନେଇଥିନୁ, କେନ୍ଟା କି ଆମର୍ ଯେନ୍ ମେଲା ଗୁଟେ ହେବାର୍ କେ ଯାଉଛେ, କୃଷି ଯନ୍ତ୍ରପାତି ମେଲା 2024/25। ତ ଏନିକେ ମୋହନ ମାଝୀ ଆଉ କନକ ବର୍ଦ୍ଧନ ସିଂହଦେଓ ଆସବାର୍ ଲାଗି ଇଟା ସବୁ ଏତେ ଡିଜାଇନ୍ କରାହେଇଛେ, ସବୁ ଇଟା RCDC ତରଫରୁ। ତ ଇଟା ଦେଖିପାରୁଥିବ କେତେ ସୁନ୍ଦର ଦିଶୁଛେ, ତ ବଢ଼ିଆ। ତ ଏନ୍ତା ଦେଖିପାରୁଥିବ, ଏନ୍ତା ବନାବାର୍ ଲାଗି ଚାହୁଁଛ ବୋଇଲେ କମେଣ୍ଟ ବକ୍ସରେ କମେଣ୍ଟ କର, ମତାମତ ଦିଅ। ତ ଆମେ ଯେନ୍‌କେ କହେବ ସେନ୍‌କେ ବନେଇ ଯାଇ ପାରମୁ। ତ କେତେ ସୁନ୍ଦର ଦିଶୁଛେ, ଚାଲ ଟିକେ ବ୍ୟାକ୍ କ୍ୟାମେରାରେ ଫେର୍ ଟିକେ ଭିଉ ଦେଖେଇ ଦଉଛେଁ ତମକେ ଫାଇନାଲି। ତ ଦେଖୁନ୍ ଆଜ୍ଞା, ଗୁଟେ ଆମେ ଏଟା RCDCର ବନା ହେଇଛେ। ତ ଦେଖିପାରୁଥିବ, କଜଲ ଗଛ୍ ମାନେ ଜଗା ହେଇଛେ, ଏଟା ଫୁଲ୍ ଗଛ୍ ମାନେ ବି ଜଗା ହେଇଛେ। ତ ଏନ୍ତା ଚାଷ୍ କରି କରି ତାମାନେ ବନ୍ ମାନେ ବି ହେଟା ଦେଖ ହେଆଡ଼େ। ତ ତାମାନେ ଇଥି ମାଛ୍ ମୁଝି ବି ଛାଣି ପାରବେ, ସବୁ କିଛି ହେବା। ତ କେନ୍ତା କରି କୃଷି ମାନେ ଦି ପଇସା ଇନକମ୍ କରି ପାରବେ, ସେଟା ଆମେ ଚାହୁଁଛୁଁ। ଆର୍ ଇଟା ଦେଖାବାର୍ ଲାଗି ଚାହୁଁଛୁଁ ଯେ, ତାମାନେ ଇଟା ହେଲା ରାସ୍ତା। ତ ରାସ୍ତା ଦେଖିନଉନ୍, ଇଟା ବାଇଗନ୍ ଗଛ୍ ଅଛେ, ଇଟା ପାତଲ୍‌ଘଣ୍ଟା, ତାପରେ ମିର୍ଚା ଗଛ୍ ଅଛେ। ତ ଦେଖିପାରୁଥିବ, ଏଟା ତାଲପୁନା ସବୁ ଭରା ହେଇଛେ। ତ ଆମେ ଇଟା ବନେଇଛୁଁ। ତ ଏନ୍ତା ବନାବ ବେଲେ ଆମର୍ ଠାନେ ଟିକେ କଣ୍ଟାକ୍ଟ କରବ, ଆମେ ଏନ୍ତାଟା ମାନେ ବନାସୁଁ। ଆଉ ଆମ୍ ଗଛ୍ ମାନେ ବି ଜଗା ହେଇଛେ ଇଆଡ଼େ, ଦେଖିପାରୁଥିବ। ଆଉ ଇଆଡ଼େ ପାଏନ୍ ଦେଖ ଏଟା। ଯ, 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 କାକା, ହେଲା କେ, ଚାଲ। ଯିମା ନା? କଲର୍ ପରେ ହେଲେ ହଁ, ଆଉ ଓଟା ସରିଲା କାଜି? ପ୍ରୋଗ୍ରାମ ସରିଲା ତ ଟାଣି ଟୁଣା ଯିବୁ ଚାରିଆଡ଼େ। ଆରେ କାଣା? ତ ଫାଇନାଲି ଗାଇସ୍, ଦେଖବ କି ଯେନ୍ତା ଆମେ ସବୁ ବନେଇ ସାରଲୁନ। କାଲି ରାତି 9 ବାଜି ଗଲା ବେଲେ ଆମେ କାଣା କି ବନେଇ ବୁନା ନି ପାରଲୁନ। ଆଉ ଫାଇନାଲି ଇହାଦେ ସବୁ ବନେଇ ଦେଇଛେଁ, ତମକୁ ଦେଖେଇ ଦଉଛେଁ କେନ୍ତା କାଣା କି। ତ କେତେ ମସ୍ତ ନଜାରା ଦେଖ, ପ୍ରାକୃତିକ ଦୃଶ୍ୟ ପୁରା କେନ୍ତା କାଫି ମସ୍ତ ଦିଶୁଛେ। ତ ଇହାଦେ ଆମେ ସବୁ ଇଟା ସାରିକରି ପଲାମୁନ। ତ ଆଜି ଅଛେ ହୋଲି। ତ ଚାଲ ଆଗକେ ଆଗକେ ଭିଡ଼ିଓଥି ବନେଇ ରହ, ମୁଇଁ ପୁରା ସ୍କିପ୍ ନି କରି ଲାଷ୍ଟ ତକ୍ ଦେଖ, ଦେଖଉଛେ। ତ ଫାଇନାଲି ଗାଇସ୍, ଦେଖିପାରବ କି ଯେନ୍ଟା ସଜେଇ ସୁଜା ସାରଲେନ, ଆରୁ ଇଟା ହେଲା ସବୁଆଡ଼େ ପଙ୍ଖା ବି ଲଗେଇ ଦେଇଛନ୍, ଆରୁ କ୍ୱାର୍ଟର ଭଲିଆ ବନେଇଛନ୍। ଇଟା ଯେନ୍ଟା ଆମେ କହିଛୁଁ, ଇଟା ଶାଗୁଆଟା ଯେନ୍ଟା ଅଡ଼ା ହେଇଛେ ଇଟା ବାଇନେ। ତ ଫାଇନାଲି ଏବେ ଆମେ ଯିମୁନ ଘରକେ। ଚାଲ, ହୋଲି ଖେଲବାର ଅଛେ, ବହୁତଟେ କାମ ଅଛେ। ତ ଆଗକେ ଆଗକେ ଦେଖୁଛୁଁ, ଭିଡିଓରେ ବନେଇ ରହ। ତ ଫାଇନାଲି ଦେଖି ପାରୁଥିବ ଗାଇସ୍, ଆମେ ସବୁ ବଚକା ପେଣା ବାନ୍ଧି କରି ସବୁ ବାହାରି ବସଲୁନ ତ ଘରକେ। ତ ଫାଇନାଲି ଅଧା ବାଟ ଭାଗି ଆନୁନ ଆର୍ ଯାଉଛୁଁ ତେଲ୍। ତ ଫାଇନାଲି ଆମେ ପଲେଇ ଆଇଲୁନ ବୁଢ଼ୀ ମୁହାନ, ବୁଢ଼ୀ ମୁହାନ ବାଟକୁ ଯାଉଛୁ ଇଟା। ତ ଚାଲ, ଆଗକେ ଆଗକେ ଭିଡିଓରେ ବନେଇ ରହ, ଲାଷ୍ଟ ରହ, ତମକୁ ଦେଖାଉ। ତ ଏବେ ତ ଆମେ ପଲେଇ ଆଇଲୁନ, ଯେନ୍ତା କି ଦେଖି ପାରୁଥିବ ଭଟପାଲି ନଏଦ୍, ଆଉ ଇନ ବ୍ରିଜ୍ ବନଉଛନ୍। ତ ବ୍ରିଜ୍ ମାନେ ଟିକେ ଟିକେ ହେଲାନ, ପିଲର୍ ମାନେ ବନଉଛନ୍। ତ ଦେଖିଦିଅ ଇନ ନଜାରା ଟିକେ କେନ୍ତା ଅଛି ଯେ ଭଟପାଲି। ତ ବ୍ରିଜ୍ ଟେ ବନଲେ ସବକର୍ ଲାଗି ସୁବିଧା ହେବା ଆଉ ଭଲ୍ ହେତା, ଯିବାର ଆସବାର ଲାଗି ବହୁତ ପ୍ରୋବ୍ଲେମ୍ ହଉଛେ। ତ ଚାଲ, ତମକୁ ବ୍ୟାକ୍ କ୍ୟାମେରାରେ ଦେଖଉଛେଁ, କେନ୍ତା ଲାଗ୍ବା ଯେ କହେବ ଭିଡିଓରେ। ତ ଗାଇସ୍, ଆମେ ଫାଇନାଲି ବଲାଙ୍ଗୀରରୁ ପଲେଇ ଆସିଲୁନ ଘରକେ। ତ ଦେଖିପାରୁଥିବ, ଆମର ଗାଁଥି ଏବେ ହୋଲି ଖେଲ୍ ଚାଲିଛେ। ତ ଏବେ ଟାଇମ୍ ହେଇଗଲାନ 11:30 ପାଖାପାଖି। ତ ଆମକୁ ବି ଇନ ମଖାବି ଲାଗିଛେ। ଦେଖୁଁ କେତେ ଲୋକ୍ ମଖୁଛନ୍, କାଣା କରୁଛନ୍ ଯେ। ତ ଚାଲ, ଆଗକେ ଆଗକେ ଭିଡିଓରେ ତମକୁ ଦେଖଉଛେଁ, ଆଉ ଭିଡିଓ ସ୍କିପ୍ ନି କରି ଲାଷ୍ଟ ତକ୍ ଦେଖ। Hello guys, hello guys, hello guys. ତ ଫାଇନାଲି ଗାଇସ୍, ଆମକୁ ଦେଖୁଛ, ରଙ୍ଗ ମାନେ ମଖେଇ ଦେଲେନ, ଆର୍ ଏବେ ଯାଉଛୁଁ ନା ଆମେ ତ ଗୁଟେ ଆଗକେ ବୁଲି ଯାଉଛୁଁ। ଚାଲ, ଆଗକେ ଆଗକେ ଫେର୍ ଦେଖଉଛେଁ। ତ ଗାଁ ଭିତରୁ ତ ରଙ୍ଗ ମଖେଇ ଦେସନ୍, ପଲେଇ ଆସୁଁ ଫେର୍। ବାଟେ ଜୁଗେଇଥିସନ୍ ସ୍କୁଲ ନ ଉତ୍ତମ, ନରେଶ ଆରୁ ନାଡୁ ଭଞ୍ଜା କରି। ତ ଏମାନେ ବି ରଙ୍ଗ ମଖାବାର୍ ଲାଗି ଚାହେଁସନ୍, ତ ହୋଲି ଦିନେ ଫେର୍ ରଙ୍ଗ ଟିକେ ଆମେ ମାଖି ଦେମୁ ବୋଲସୁଁ। ତ ଚାଲ, ଫିର୍ ଦେଖଉଛେଁ। ଇଆଡ଼େ ଦେଖ, ଇଆଡ଼େ ଦେଖ। ଦେଖୁଛେଁ। ଯେ ଆମକୁ କେହେ ନି ମଖାନ କେଁ? ମଖେ ମଖେ ଦେମୁ। ଇଆ ଗୁଟେ ହଉଛନ୍ ମୋର୍ ଭଞ୍ଜା। ଏ ର ରେ, ମଖାଲା ବେଲେ ସିନା ଏଟା କରବୁ ରେ। ରଙ୍ଗ ଏଟା। ଆଖି ନି ଦେ, ଆଖି ନି ଦେ। ଏ, ମୁଡ଼ା ନି ଗାଧେ ରେ ଭକୁଆ, ଥଣ୍ଡା ହେଇଯାଇଛେ। ପୟା ଟିକେ ଲଗେଇ ଦେ ପଛେ। ହାତ ଚିହ୍ନାରେ ମାର, ହାତ ଚିହ୍ନାରେ। ହାତ ଚିହ୍ନା ମାର ରେ, ଇନ୍ତା। ପୁଷ୍ପାର ମାର ବେଲେ। ମୋର୍ ଭଞ୍ଜାରେ। ଗୁଟେ ଇଞ୍ଜିନ, ଦୁଇ ତିନିଟା। ଭିଡିଓ କର, ଭିଡିଓ କର। ଭିଡିଓ କର, ଦେଖ। ର, ର, ଦାଢ଼ି ଟିକେ ହେଲା, ର, ର, ର। ଦାଢ଼ି। ଦାଢ଼ି ଟିକେ, ଦାଢ଼ି ଟିକେ ବନେଇ। ହଁ, ଇହାଦେ ହେଲା। କଡ଼ା ଦି। ଆମକୁ ଫେନ୍ ମୋର୍ ରଙ୍ଗ। ତ ଆଜି ଲାଗି ଏତ୍କି ଥିଲା ଗାଇସ୍, ଫେର୍ ଗୁଟେ ମିଲମା ନୂଆ ବ୍ଲଗ୍ ଭିଡିଓରେ। ତବ ତକ୍ ଜୟ ମା ସମଲେଇ, ଜୟ ମା ଘଟଦେବୀ, ବନ୍ଦେ ମାତରମ୍।